ଜୁହାର, ଜୟ ମା ସମଲେଇ। ଇ ଭିଡିଓଟା ସେ ଦିନର ଏ, ଯେନ୍ ଦିନ କି ଆମେ ବାହାରି କରି ଯାଉଥିନୁ କୋଲକାତା, ଗ୍ୟାଙ୍ଗଟକ୍ ଆଡ଼କେ। ତ ଚାଲ, ଭିଡିଓରେ ଦେଖମା। ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନା ଭୁଲବେ। ଟାଇମ୍ ହେଇଯାଇଥିଲା ଦୁଇପହରିଆ 1, ଆଉ ଆମେ ଇଟା ବସ୍ ବସ୍ନୁ ପଦମପୁରେ, ଯିମୁ ଡାଇରେକ୍ଟ ସମ୍ବଲପୁରକେ। ସମ୍ବଲପୁରନୁ ଆମର୍ ଟ୍ରେନ୍ଟା ଅଛେ 6:30 ବଜେ। ତ ବରଗଡ଼ ଇଟା ଅଟକିଲୁ ବେଲେ ମୋର୍ ହଜବେଣ୍ଡ ଆନଲେ ଚାହା। ଏଇଟା ଆମେ ଚାହା ପିଇ ପା କରି ଫିର୍ ସେ ଆମେ ଗଲୁ। ଆଉ ଡାଇରେକ୍ଟ ବସ୍ ଏ, କେନ୍ସିନ ଅଟକିବାର୍ ନା ପଡ଼େ କି ଚେଞ୍ଜ କରବାର୍ ନା ପଡ଼େ, ସିଧା ସମ୍ବଲପୁରନ ଅଟକିମୁ। ଆଉ ବହୁତ୍ ଖୁସ୍ ଲାଗୁଥିଲା ଏ ଟାଇମ୍ରେ ଯାଉଛୁଁ ବୋଲିକିରି, କାଏଁଯେକି ଦାର୍ଜିଲିଂ, ଗ୍ୟାଙ୍ଗଟକ୍ ଇଟା ତ ଆମର୍ ସପନ ଥିଲା। ଯେତେବେଲେ ଆମେ ବିହା ନାଇଁ ହେଇଥିନା ଆଉ ମୋବାଇଲରେ କଥା ଲାଗୁଥିଲୁ ନା, ତ ସବୁବେଲେ ମାନେ କହନ୍ କି ଗ୍ୟାଙ୍ଗଟକ୍ ଆଡ଼କେ ଯିମା ବୋଲିକିରି। ଆଉ ଆମେ ଯେଇ ନା ପାରଲୁ, ଇଥିର୍ ଲାଗି ଯେ କି ଲକଡାଉନ୍ ହେଇଗଲା, 2 ବରଷଟେ ଲକଡାଉନ୍ ହେଲାନି, ତାପରେ ନିନି ହେଇଗଲା, ଏନ୍ତା କରିକି ଆମେ ବିଲକୁଲ ବି ଯେଇ ନା ପାରଲୁ। ତ ଇଟା ଫୁରସତ୍ ହେଲା ବେଲେ ଇଟା ଆମେ ଯାଉଛୁଁ। ଆଉ ଦାର୍ଜିଲିଂ ନାଇଁ ଯାଉଁ, ଆମେ ଗ୍ୟାଙ୍ଗଟକ୍ ଆଡ଼କେ ଯିମୁ। ତ ଦେଖ, ସମ୍ବଲପୁର ପହଞ୍ଚିଲୁ, ତାପରେ ଆମେ ଅଟୋ ଗୁଟେ ନେଲୁ, ଆଉ ନୁ ହେଇକରି ଯାଉଛୁଁ ସମ୍ବଲପୁର ରେଲୱେ ଷ୍ଟେସନକେ। ଆଉ ଆପଣମାନଙ୍କୁ ମୋର୍ ଭିଡିଓ କେନ୍ତା ଲାଗ୍ସି କହବେ। ବହୁତ ଦିନ ହେଲାନ ଦେଖ, ଲଙ୍ଗ୍ ଭିଡିଓ ମୁଇଁ ଦେଇ ନା ପାରୁଥେଁ, ଆଉ ଏଥିର୍ ଲାଗି ବି ନାଇଁ ଦଉଥେଁ, କାଏଁଯେ କି ମୁଇଁ ଭିଡିଓ ଏଡିଟ୍ କରି ନା ପାରୁଥେଁ, ଭଏସ୍ ଓଭର୍ କରି ନା ପାରୁଥେଁ, ହେଥିର୍ ଲାଗି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର ବି ନାଇଁ କରୁଥେଁ। ତ ଏଟା ପହଞ୍ଚି ଗଲୁ ରେଲୱେ ଷ୍ଟେସନକେ, ଆଉ ଆମର୍ ସାଙ୍ଗେ ଆର୍ ଗୁଟେ ଫ୍ୟାମିଲି ବି ଯାଉଛନ୍, କେନ୍ଟା ଯେ ଆପଣମାନଙ୍କୁ ମୁଇଁ ଦେଖାମି, ଭିଡିଓରେ କଣ୍ଟିନ୍ୟୁ ବନିଥ। ଟାଇମ୍ ହେଇଯାଇଥିଲା 5:30 କି 6 ପାଖାପାଖି ହେଇଥିଲାନ। ତ ଏମାନେ ଦେଖିଲେ କି ଆମର୍ ଟ୍ରେନ୍ଟା ଲାଗ୍ବା ଯେ। ତାପରେ ଇଟା ଦେଖୁନ୍, ତାଙ୍କର୍ ସାଙ୍ଗ ଆଉ ତାଙ୍କର୍ ୱାଇଫ୍ କରି ଆମେ ଚାରେ, ନିନି ହେଇକରି ପାଞ୍ଚେ ଯିମୁ। ତ ଇଟା ଗୁଟେ ଟ୍ରେନ୍ଟେ ଯାଉଥିଲା। ଇଟା ଆମର୍ ଟ୍ରେନ୍ ନାଇଁ ସେ, ଆମର୍ ଟ୍ରେନ୍ ଅଲଗାଟା, ଆପଣମାନଙ୍କୁ ମୁଇଁ ଦେଖାମି ରହ। ବେଶୀ ୱେଟ୍ କରବାର୍ ନାଇଁ ପଡ଼ଲା, କାଏଁଯେ କି ଆମେ 5:30 ଆଡ଼େ ପହଞ୍ଚିଲୁ, 6 ବଜେ ଆଡ଼େ ଆମର୍ ଟ୍ରେନ୍ ଥିଲା। ଆଉ ଟ୍ରେନ୍ ବି ବିଲକୁଲ ଲେଟ୍ ନାଇଁ ହେଲା, ଠିକ୍ ଟାଇମ୍ରେ ଆସ୍ଲା। ତ ଦେଖ, ଇଟା ଆମର୍ ଟ୍ରେନ୍ ଏ। ଆଉ ଥାର୍ଡ AC ଥିଲା, ବହୁତ ବଢ଼ିଆ ଲାଗଲା ବୁଆ। ଯିବ ବେଲେ ହେନ୍ତା ବଢ଼ିଆ ହେଇକରି ଯଏ କିନି। ତ ତଲେ ଦେଖୁନ୍, ଆମର୍ ଆର୍ମି ବାଲେ ଥିଲେ, ଆଉ ଦୁହି ସାଇଡ୍ ଉପର୍ ଉପରେ ନା ଆମେ ଥିଲୁ। ଗୁଟେ ସାଇଡ୍ ମୁଇଁ ଶୋଇଥିଲି, ଆର୍ ଗୁଟେ ସାଇଡ୍ ମୋର୍ ହଜବେଣ୍ଡ। ଏନ୍ତା ବାହାର୍ ସାଇଡ୍ ଆଡ଼େ ଇ ଯେନ୍ ମୋର୍ ହଜବେଣ୍ଡର ସାଙ୍ଗମାନେ ଯାଇଥିଲେ କାଁ, ହେମାନଙ୍କର୍ ଦୁହି ଥିଲେ। ଆଉ ମୁଇଁ ନା ଘରୁ ପୁଡ଼ି ଛାନିଥିଲି, ତାପରେ ଆଲୁ ଭଜା ସନ୍ତୁଲି କରି ଟିଫିନ୍ ଭରିଥିଲି, ରାତିର ଖାନା ହେଇଯିବା ବୋଲିକିରି। ଆଉ ACଟା ନା ବେଲେ ହେଥିର୍ଲାଗି ଉଢ଼ବାର୍କେ ବି ଦେଇଥିଲେ। ତ ଚାଲ ଖାଇଦେମା, ବହୁତ ଜୋରସେ ଭୋକ୍ ବି କରିଥିଲା ନ। 7, 7:30 ହେଲା କି ଖାଇ ପିଇ ଦେଲୁ ଆଉ ସିଧା ଶୁଇଲୁ, ଟାୟାର୍ଡ ବି ଲାଗୁଥିଲା ନା, ହେଥିର୍ ଲାଗି। ଦେଖ, ଏଇଟା ପୁଡ଼ି ଆନିଥିଲି, ଯେତେ ପୁଡ଼ି ଖାଇବା କଥା ଖାଇଲୁ, ଆଉ ଅଧିକା ବି ଥିଲା। ତାପରେ ଏମାନଙ୍କର ସାଙ୍ଗ ଘରେ ସେମାନେ ବି ପରାଠା ଆନିଥିଲେ, ସେମାନେ ବି 18-19ଟା ପରାଠା, ଇଆଡ଼େ ମୁଇଁ ବି 20ଟା ପୁଡ଼ି, ତ କେତେ ଖାଇବ ଏଗନି, ରଖିଦଉ, ନେକ୍ସଟ ଡେ ସକାଲେ ଖାଇଲେ ବି ହେବା ବୋଲୁ, କାଏଁଯେ କି ପୁଡ଼ିଟା ଖରାପ ନାଇଁ ହୁଏ, ଆଉ ଆଲୁ ସନ୍ତୁଲାଟା ବି ଖରାପ ନାଇଁ ହୁଏ। ତ ଏଇଟା ଦେଖୁନ୍, ସକାଲ ପାଇଯାଇଥିଲା ନ, ଆମେ ପହଞ୍ଚି ବସିଥିଲୁ ନ କଲକତ୍ତାକେ। କଲକତ୍ତାରେ ଆମେ ଦିନ ଭରିଆ ବୁଲମୁ, ତାପରେ ରାତି ଆମେ ବସ୍ ବସିକରି ଗ୍ୟାଙ୍ଗଟକ୍ ଆଡ଼କେ ଯିମୁ। ତ ଆପଣମାନେ ଇ ଭିଡିଓରେ ସବୁ ତ ଦେଖି ନା ପାର, ଖାଲି ଆମେ କଲକତ୍ତା ପହଞ୍ଚିଲୁ, ଏଇ ଜିନିଷଟା ଆପଣମାନେ ଦେଖିପାରବେ। ତ ଦେଖ, କଲକତ୍ତା ପହଞ୍ଚିଲୁ, ତାପରେ ଆମେ ଅଟୋ ଗୁଟେ ନେମୁ ଆଉ ଲଜ୍ ଖୁଜମୁ, ଲଜ୍ ନ ରହମୁ, ଫ୍ରେଶ୍ ହେମୁ, ତାପରେ ସବୁ ଆଡ଼କେ ଯିମୁ, ବୁଲାବୁଲି କରମୁ। ଆଉ ବେଲ୍ ବୁଡ଼ଲେ ଆମର୍ ବସ୍ ଅଛେ ଗ୍ୟାଙ୍ଗଟକ୍ ଯିବାର୍କେ, ବେଲେ ସିଲିଗୁଡ଼ି ଯିମୁ, ସିଲିଗୁଡ଼ି ନ ଫେର୍ ଗାଡ଼ି କରମୁ ଆଉ ଗ୍ୟାଙ୍ଗଟକ୍ ଯିମୁ। ଆପଣମାନେ ସେଟା ନେକ୍ସଟ ଭିଡିଓରେ ଦେଖିପାରବେ। ଆଉ ଯେନ୍ତା ବ୍ଲଗ୍ ବନାସି ଡିଟେଲ୍ସ ନା, ହେନ୍ତା ଆଉ ନାଇଁ ବନେଇ ପାରିନ ମୁଇଁ। ଇଟା ଖାଲି ଭଲ୍ କରି ବନେଇ ପାରିଛେ, ନେକ୍ସଟ ଭିଡିଓ ହେନ୍ତା ଭଲ୍ କରି ନାଇଁ ଆସେ। ବାକି ହେଲେ ବି ମୁଇଁ ଆପଣମାନଙ୍କୁ ସବୁ ଜିନିଷ୍ ସେୟାର କରମି, କେନ୍ତା ହେଲା କାଣା, ଆମର୍ ସାଙ୍ଗେ ଆପଣମାନେ ଗଲେ କେନ୍ତା କରିପାରବେ ଗ୍ୟାଙ୍ଗଟକ୍ ନି ଯେ, ସବୁ ଜିନିଷ୍ ସେୟାର କରମି। ଆମର୍ ମାନଙ୍କର୍ ଯେନ୍ ଭୁଲ୍ଟା ହେଲାନି, ଆପଣମାନଙ୍କର୍ ସାଙ୍ଗେ ନାଇଁ ହୋ, ପହେଲା କରି ଯିବ ନା ହେନ୍ତା ଭୁଲ୍ ଭାଲ୍ ହେଇଯାଏସି। ତ ଇଟା ଦେଖୁନ୍ ସେ ଲଜ୍, ଆମେ ଗୁଟେ ନ ଲଜ୍ ନେଲୁ, କାଏଁ ଆମକୁ ରାତି ତ ଶୁଇବାର୍ ନାଇଁ ନ ନା, ହେଥିର୍ ଲାଗି ଆଜ୍ ନି ସମସ୍ତେ ଇଛିନ ଫ୍ରେଶ୍ ହେଇଯିମୁ ଆଉ ବୁଲାବୁଲି କରମୁ, ତାପରେ ରାତି ବସ୍ ଅଛେ ସିଲିଗୁଡ଼ି ଲାଗି। ତ ଇଟା ଆପଣମାନଙ୍କ କ୍ୱାର୍ଟର କି ଲାଟ୍ରିନ୍ ବାଥରୁମ୍ ଦେଖଉଥିଲି, ବଢ଼ିଆ ଥିଲା, ପୁରା ମସ୍ତ ଥିଲା, ଦେଖି ବି ପାରବେ ଆପଣମାନେ। ତ ଠିକ୍ ଅଛି ଫ୍ରେଣ୍ଡସ୍, ରଖୁଛେଁ, ଦେଖା ହେବା ନେକ୍ସଟ ଭିଡିଓ, ଟାଟା।